ଶୀତ୍ ମାସ୍ ତ ଆସିଗଲାନ, ଭେଜିଟେବୁଲର କିଛି କମି ବି ନାଇଁ ଥାଏ, ବହୁତ୍ ଭଲ୍ ଭଲ୍ ଭେଜିଟେବୁଲ ମିଲସି। ତ ଚାଲୁନ୍ ବନାମା। ହ୍ୟାଲୋ ଫ୍ରେଣ୍ଡସ୍, welcome କରୁଛେଁ ମୋର୍ ନୂଆ ସର୍ଟସ୍ ଭିଡ଼ିଓକେ। ଯଦି ଆପଣମାନକେ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଟିକେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରି ନିଶ୍ଚୟ ବତାବେ। ଆଜି ବନାମି ମୁଇଁ ଖଡ଼ାର ଗୁଟେ ରେସିପି। ଆଉ ଏଇଟା ଦେଖୁନ୍, ପୁରା ଫ୍ରେଶ୍ ଖଡ଼ା ଆନିକରି ଆସିଥିଲେ ଆଉ ପୁରା ବହୁତ ଫ୍ରେଶ୍ ଥିଲା। ତ ଚାଲୁନ୍, ବନାବାରଟା ଷ୍ଟାର୍ଟ କର୍ମା। ମୁଇଁ ଏଇଟା ଦେଖୁନ୍, ଛୋଟ୍ ଛୋଟ୍ ଚଣା ନେଇଥିଲି, ଟିକେ ବତୁରେଇ ଦେଲି। ତାପରେ ଏଇଟା ମୁଇଁ ଖଡ଼ା, ମାଖନ୍ ଆର୍ ଆଲୁ କରି ନେଇଥିଲି ଆଉ କାଟି ଦେଇକରି ମୁଇଁ ଏଇଟା ଭଲସେ ଧୁଇଦେମି। ଧୁଇ ସାରଲା ପରେ ଦେଖୁନ୍, ମୁଇଁ ଏଇଟା ରଖିଦେଇଛେଁ। ତାପରେ ମସଲା ରେଡ଼ି କର୍ମା। ମୁଇଁ ଇନ ନେମି ସୁରସୋ, ଜିରା, ଲେସୁନ୍ ଆଉ କଞ୍ଚା ମିର୍ଚା ଆଉ ଅଦା। ତାପରେ ଏଟାକେ ଭଲସେ ଗ୍ରାଇଣ୍ଡିଙ୍ଗ କରିଦେମି। ଗ୍ରାଇଣ୍ଡିଙ୍ଗ କରିସାରଲା ପରେ ମୁଇଁ ଇନ ଦେଇଦେଲି ଗୁଟେ ପେନ୍ରେ ଯେତେ ପନିପରିବା କାଟିଥିଲି ମୁଇଁ, ଖଡ଼ା, ଆଲୁ ଆଉ ମାଖନ୍ କରି ଇନ ଦେଇଦେଲି। ତାପରେ ଇନ ପାଣି ଟିକେ ଦେମି। ପାଣି ଦେଇ ସାରଲା ପରେ ଲୁଣ ଟିକେ ଦେମି। ଲୁଣ ସେ ହିସାବରେ ଦେବେ, ଆପଣମାନେ ଯେତେବେଲେ ତରକାରୀ ବନାବେ ସେ ହିସାବରେ ସେନର୍ ଲୁଣ ଦେବେ। ତ ଏଇଟା ଦେଖୁନ୍, ଭଲସେ ଫୁଟିଗଲାନ। ଫୁଟିଗଲା ପରେ ମୁଇଁ ଇନ ଚେକ୍ କରମି ସିଝିଛେ କି ନାଇଁ ବୋଲି। ତ ଏଇଟା ସିଝେଇଥିଲି ଯେ ଭଲସେ ସିଝିଗଲା ପରେ ତାପରେ ମୁଇଁ ଇନ ବନାମି ତରକାରୀଟା। ତ ଚାଲୁନ୍ ବନାମା, କେନ୍ତା କାଣା ବନଉଛେଁ ଯେ ଦେଖଉଛେଁ। ତ ଇନ ଦେଖୁନ୍, ମୁଇଁ ଗୁଟେ ପେନ୍ରେ ଅଏଲ୍ ନେଲି, ତାପରେ ଇନ ଟିକେ ଶୁଖା ମିର୍ଚା, ତାପରେ ମେସିଙ୍ଗା ପତର୍, ତାପରେ ଇନ ମୁଇଁ ଦେଇଦେଲି ପାତଲଘଣ୍ଟା। ଇଟା ବେସର କୁହାଯିବା, ତରକାରୀ କୁହାଯିବା, ଯାହା ବି କହିପାରନ୍। ତ ତାପରେ ଇନ ମୁଇଁ ଦେଖୁନ୍, ପାତଲଘଣ୍ଟାରେ ଦେଇଦେଲି ମୁଇଁ ଯେନ୍ ମସଲାଟା ବାଟିଥିଲି ସେଟା, ଆଉ ତାପରେ ଯେନ୍ ହିସାବରେ ଆପଣମାନେ ସିଝାଲା ବାଲା ଲୁଣ ଦେଇଥିବେ, ସେ ହିସାବରେ ଆପଣମାନେ ଇନ ଲୁଣ ଦେବେ। ଲୁଣ ଦେଇ ସାରଲା ପରେ ହଲ୍ଦି ଦେଲି। ହଲ୍ଦି ଦେଇ ସାରଲା ପରେ କଶ୍ମୀରୀ ଲାଲ ମିର୍ଚ ଟିକେ ଦେଲି। ଆଉ ତାପରେ ଯେନ୍ ପନିପରିବା ଥିଲା, ମୁଇଁ ମସଲା ଭଲସେ କଷି ଦେଇ ସାରଲା ପରେ ତାପରେ ଇନ ମୁଇଁ ଯେନ୍ ପନିପରିବା ନେଇଥିଲି ସିଝାଲାଟା, ସେଟାକେ ଭଲ୍ ଭାବେ ଟିକେ କଷିଦେମି। କଷି ଦେଇ ସାରଲା ପରେ ଇନ ମୁଇଁ ଯେନ୍ ଚଣାକେ ବୁତରେଇଥିଲି, ସିଝେଇଥିଲି, ମୁଇଁ ଏଟାକେ ପ୍ରେସରରେ ସିଟି ମାରିଥିଲି। ତାରପରେ ଏଟାକେ ସେନ ଦେଇଦେମି ଆଉ ଭଲସେ ଟିକେ ଫ୍ରାଏ କରିଦେଇ ସାରଲା ପରେ ଯେନ୍ ପାଣିକେ ମୁଇଁ ସିଝାଲାଟା ନେଇଥିଲି, ସେ ପାଣିକେ ଏଇଟା ରଖିଥିଲି, ମୁଇଁ ସେ ପାଣିକେ ଏକା ଇନ ଆଡ଼୍ କଲି। ତାପରେ ଦେଖୁନ୍, ଏଇଟା ପୁରା ଟେଷ୍ଟି ଟେଷ୍ଟିଟା ପୁରା, ଏଇଟା ପୁରା ଫୁଟିଯିବା। ଫୁଟି ଯାଇ ସାରଲା ପରେ ଇନ ଲାଷ୍ଟରେ ଧନିଆ ପତର ଦେଇଦେମା ଆଉ ପୁରା ରେଡ଼ି ହେଇଯିବା ଆମର୍ ଚଣା ଆଲୁ ମାଖନର ତରକାରୀ କହୁନ୍ କି ବେସର କହୁନ୍। ତ ତାରପରେ ଏଇଟା ଦେଖୁନ୍, ହେଇଗଲା ପରେ ମୁଇଁ ଇନ ପୁରା ରେଡ଼ି ହେଇଗଲା। ଆଉ ଏତେ ଟେଷ୍ଟି ବନିଥିଲା, ମୁଇଁ ତ କେବେ ଭୁଲି ନାଇଁ ପାରେ ଆଜି ଯେତେ ଟେଷ୍ଟି ବନିଥିଲା ଯେ। ଆପଣମାନଙ୍କର ଆଡ଼େ ଖଡ଼ାକେ କାଣା କହେସନ୍ ଯେ କମେଣ୍ଟ କରବେ। ଆଉ ବହୁତ ଟେଷ୍ଟି ଲାଗୁଥିଲା ଆଜିଟା। ତ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରି ନିଶ୍ଚୟ ବତାବେ। ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍ ଟିକେ କରିଦେବେ, ସେୟାର ଟିକେ କରିଦେବେ ଆଉ ମୋର୍ ଚ୍ୟାନେଲ୍କେ ଟିକେ ଟିକେ ସବସ୍କ୍ରାଇବ୍ କରିଦେବେ। ଆଜି ଲାଗି ଏତ୍କି ଏକା, ବାଏ।